ହେ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ଭଲ୍ ଅଛୁଁ, ଠିକ୍ ଠାକ୍ ଅଛୁଁ, ମାନେ ଭଲ୍ ଥିବେ। ବାକି ଆଜି ମୋର୍ ମୁଡ୍ ଏତ୍କି ଖରାପ୍ କି ନି କହନି ନା, ମାନେ ରାଗ୍ କଣ୍ଟ୍ରୋଲ ନାଇଁ ହଉଛେ ମତେ। ବସ୍ ଖାଲି ଏନ୍ତା ଲାଗୁଛେ ଯେ କି ନି, ବସ୍ ଖାଲି କାହାକେ ଗୁଟେ ଛେଞ୍ଚି ଦେତେ ଲାଗୁଛେ। ଭାଇ କ୍ୟା କରବ, ଖାଲି କାଥି ଛଡ଼ା କିଛି ନାଇଁ ନା। ଆଜି ଆମକେ ଯିବାର ଅଛି ଆମର୍ ଗାଁ, ମାନେ ମୋର୍ ମା ଘର୍। ଲେକିନ୍ ସକାଲୁ କିନି ମୁଇଁ ଭିଡ଼ିଓ ଅପଲୋଡ଼ କରିକିନା ଏତେ ହଇରାଣ ହେଇଛେଁ, ଏତେ ହଇରାଣ ହେଇଛେଁ, ସେଟା ତ କିଛି ବି ନାଇଁ ସେ। ମାନେ ସକାଲୁ କିନି ପହେଲା ତ ଦେଖ ମୁଇଁ ଭିଡ଼ିଓ ଅପଲୋଡ଼ ଏଡ଼ିଟ୍ କନି, ହେ ରାତି ଏଡ଼ିଟ୍ କରମି, ଏଡ଼ିଟ୍ କରମି ବୋଲି ଶୁଇ ପଡ଼ନି, ଏଡ଼ିଟ୍ କରି ନାଇଁ ପାରନି। ତାପରେ ସକାଲକେ ଏଡ଼ିଟ୍ କନି, ଫେର୍ ଭିଡ଼ିଓ ଯେନ୍ତା ତେନ୍ତା କରି ଅପଲୋଡ଼ କନି, ତିନଟା କପିରାଇଟ୍ ଦେଲା। ବାକି ଦିନ ହେଇ ଗୀତ ମନ୍ତି କପିରାଇଟ୍ ନାଇଁ ଦିଏ। ମ୍ୟୁଟ୍ କନି, ମ୍ୟୁଟ୍ କନି ନାଇଁ ହେଲା, ଚେଞ୍ଜ କନି ନାଇଁ ହେଲା, ଲାଷ୍ଟକେ ଡିଲିଟ୍ କରବାର୍ ପଡ଼ଲା। ଫେର୍ ଘାଏ ଏଡ଼ିଟ୍ କରି କରି ଫେର୍ ଘାଏ ମତେ ପୋଷ୍ଟ କରବାର୍ ପଡ଼ୁଛେ। ଏବେ 11 ବାଜଲା ନା, ଆରୁ ନେଟୱାର୍କ ଟିକେ ନା ଆସବାର୍। 11 ବାଜଲେ କି ନି, ରୋଡ଼କେ ଆସ, ସ୍ୱର୍ଗକେ ବି ଯ, ନେଟୱାର୍କ ଫୁଲ୍ ଥିସି, ବାକି ଆସବାର୍ ନାଇଁ। ସେଥି ବି ମଜା କଥା, ମାନେ ମୋର୍ କିସ୍ମତ ଆଏ ସକାଲୁ କାହାର ମୁହଁ ଦେଖିକରି ଉଠିଛେଁ। ମୁଇଁ ବାର ବାର କହେସିଁ, ତମେ ଯେନ୍ ଜିନିଷ୍ ଥି ହାତ୍ ମାରସ ନାଇଁ କେଁ, ସେଟା ଲକ୍ଷ୍ମୀ ଛଡ଼ା ଜିନିଷ୍ ଏ। ମାନେ ନାଇଁ ଗୁଏଲ୍ ତ ନାଇଁ ଦେବାର୍, ବାକି ନାଇଁ କେଁ, ଯାହିଁ ବି ହାତ୍ ଦେସନ୍ ନି, ବରବାଦ୍ ହେଇ ଏଖା ଯାଏସି। ଏତେ ଦିନ ହେଲା ମୁଇଁ ଗଡ଼ରେଜ୍ ଥି ମୋର୍ ଫୋନ୍କେ ରଖିଥିଲି, ଯେନ୍ତିକି ମୋର୍ ଜାନ୍ ବସ୍ସି, ମୋର୍ ଛୁଆ ପିଲା, ମୋର୍ ସବକର୍ ସେଥି ଫଟୋ ଅଛି। 100 ଥର ଚୁପଲେ, 100 ଥର ସଜାଲି ବି। କାଲି ସନ୍ଧ୍ୟାରେ ମୁଇଁ ସେଟାକେ ବାହାର୍ କରିଥିନି 6, 6:30 ବଜେ। ସେ ଫୋନ୍ ଏବେ ଦେଖୁଛେଁ, ମାନେ ବ୍ଲାକ୍ ହେଇଯାଇଛେ, କିଛି ନା, କିଛି ହିଁ ନା ଦିଶବାର୍। ମୁଇଁ ଏଥିକେ ଫଟୋ ବି ନାଇଁ ଡେଗାବାର୍, କାଏଁ କରି ହେଲେ ଡେଗାମି ଗା, ଥାଉ ହେତି, ଇଥି ଥିଲେ ପଛେ ଫେଲ୍ ଉଡ଼ି ଉଡ଼ା ଭେଲ୍ ଯିବା, ହେତି ଥାଉ। ହେନ୍ତା ବି ହେ ଫୋନ୍କେ କେନ୍ କାଏଁ କରୁଛେ ବୋଲି ଦୁଇ ଥର ଅଂଶିକା ଚୁପଲା ତ ଚୁପଲା। ଆଇ ବେଲା ମୁଇଁ ତ ନାଇଁ ଚୁପବାର୍, ମୁଇଁ ତ ନାଇଁ ଚୁପବାର୍, ଧର୍ ତୁଇ ହେଲେ ଚୁପି ପକା। ଚୁପି ଦେଲା। ସେ ଆୟୁ ଚୁପଲା କି ତାର୍ ବୁଆ ଚୁପଲେ, ରାତିରେ କିନି ଧରିକରି ବାହାରିଲେ ବାହାରକେ, ହେଁ, ଆର୍ ସୁଇଚ୍ ଅଫ୍ ହେଇଯାଇଛି। ମାନେ ସେ ଲୋକ୍ ସୋର୍ ନାଇଁ ପାଇବାର୍, ମୋବାଇଲ୍ ସୁଇଚ୍ ଅଫ୍ ଲାଗୁଛେ କିନି, କେନ କେଚି ଦେଇଛନ୍ ଆରୁ ନେଇକରି ଗଲେ ଗଲେ ରଖିଦେଇଛନ୍ ଗୁଏଲ୍ ଦେବା ବୋଲିକରି। ଇଛନ୍ ଯେତେବେଲେ ଭିଡ଼ିଓ ଏଡ଼ିଟ୍ କରବାର୍ ବେଲକେ ମୁଇଁ ଯେତେବେଲେ ମୋବାଇଲ୍ ବାହାର କନି, ଦେଖିନି, ଖୁଲି ଖୁଲି ମୋର୍ ନଖ୍ ଦୁଖିଗଲା। ଚାର୍ଜ କରନି, ଚାର୍ଜ ସେ ଯେନ୍ ଫୁଲ୍ ଚାର୍ଜ ଅଛେ ତ ଚାର୍ଜ ଜଷ୍ଟ ଟିକେ ବାଇ ହଉଛେ, ଜଣା ହିଁ ନାଇଁ ପଡ଼ବା ଚାର୍ଜ ହଉଛେ କି ନାଇଁ ହେବାର୍ ଯିବି। ପାୱାର ବ୍ୟାଙ୍କରେ ଚାର୍ଜ କରି ଦେଖିନି, ପାୱାର ବ୍ୟାଙ୍କରେ ଜଣା ପଡ଼ବା ବୋଲିକରି, ପାୱାର ବ୍ୟାଙ୍କରେ ଲାଇଟ୍ ଜଲବା ବୋଲି, ଜଷ୍ଟ ଟିକେ ପରେ ଅଫ୍ ହେଇଯାଉଛି। ଏତ୍କି ମୁଡ୍ ଖରାପ ମୋର୍। ଆମର୍ ଗାଁ ଯିମି ନାଇଁ ଯିମି ବି କିଛି ଗ୍ୟାରେଣ୍ଟି ନାଇଁ। ସେ ଫୋନ୍ କରି କରି ଏତେ ଥର ଫୋନ୍ କନା, 100 ଥର ଫୋନ୍ କରିଥିମି, ଥରେ ଲୋକ୍ ରିସିଭ୍ ନାଇଁ କରିପାରେ। ଭେଲ୍ ମୋର୍ ମେହେଜି ମରିଛେ, ଜିଇଁଛେ, ମାନେ 3-4 ଦିନ ହେଲା ସେ ଲୋକର୍ ମୋବାଇଲ୍ ସାଇଲେଣ୍ଟ ଅଛେ ଯେ କିନି, ବୁଧବାର, ଗୁରୁବାର, ଶୁକ୍ରବାର, ମାନେ ସାଇଲେଣ୍ଟ ଥିସି ନା ଲୋକର୍ ଫୋନ୍, ମାନେ ସେ ଲୋକ୍ କେତେବେଲେ ଅନ୍ ନାଇଁ କରେ। ଲୋକର୍ ଫୋନ୍ ଆସ୍ଲେ କଥା ହେଇପାରବା, ଲୋକର୍ ସାଙ୍ଗେ ଲୋକର୍ ମେହେଜିର୍ ଥି କଥା ହେଇପାରୁଥିବା। ରାଗ୍ ହେବାକେ ମାନେ କଣ୍ଟ୍ରୋଲ ନାଇଁ ହଉଛି ମତେ ରାଗ୍। ଏଥିର୍ ଲାଗି ନାଇଁ କି ମତେ ମୋବାଇଲ୍ ଧରାବାକି ନାଇଁ ଲାଗେ। ମତେ କେନ୍ ଦୁଇ ଚଟକନ୍ ପିଟଲେ ମୁଇଁ ସହିଯିମି, ଲେକିନ୍ ମୋର୍ ମୋବାଇଲ୍କେ ଯଦି କାଣା ହେଲେ ନି, ମୋର୍ ମାନେ ଏଛେନ୍ ପିଲା ଯଦି ଥିତା, ମୋର୍ ଟୁକିଲ୍ ଥିତା, ଯାହେନ୍ ଥିଲେ ବି କିଛି ଦେତି, ଏନ୍ତା ଲାଗୁଛେ ମତେ। ମୋର୍ ମାନେ ଏତେ ବତରେ ମୁଡ୍ ଖରାପ ହେସି, କାଣା କହେମି। ସେଥି ଫେର୍ କିଛି ନାଇଁ, ସେଥି ଫେର୍ ମାଛ୍ ଆନି ଦେଇ ପଠେଇ ଦେଇଛନ୍। ମାଛ୍ ଧୁଇ କରି ଛାନି କରି ରଖିଥା। ମାନେ ଇଆଡ଼େ ମୁଇଁ ବାହାରିବାର୍ ଧର୍ ସକଲ୍, କପଡ଼ା ତ ଜୁଗରାବାର୍ ଧର୍ ସକଲ୍, ଆସବେ ବିଚରା ଖାଇକରି ମସ୍ତ ପଲଙ୍ଗ ଥି ବେସରାବେ। ମୁଇଁ କେତେ ରାନ୍ଧମି କେତେବେଲେ, ଭିଡ଼ିଓ ଅପଲୋଡ଼ ହଉଛି ବୋଲିକରି କଥା ହଉଛେଁ। ରାନ୍ଧମି କେତେବେଲେ, ସେ ମାଛ୍କେ ଧୁଇମି କେତେବେଲେ, ଭାଜ୍ମି କେତେବେଲେ, ଫେର୍ ତାକର୍ ଲାଗି ଫେର୍ ଅଲଗ୍ ସେ ରାନ୍ଧବାର୍ ପଡ଼ବା। ଖନ୍ ନେ ମାଛ୍। ଫେର୍ କପଡ଼ା ଶୁଖାବାର୍ ଅଛି ତାହେଲେ, ଏବେ ଜଷ୍ଟ ଅଖଲେ କର ଆସିଛେ। ଆଜ୍ ଭିଡ଼ିଓ ଚକରେ ଏତ୍କି ହଇରାଣ ହେଇଛେଁ, ସେଟା ବି ତ ଅଲଗ୍ କଥା ଏ। 5-10 ପଇସା ମିଲବା ନାଇଁ ମିଲବା, ସେଟା ଅଲଗ୍ କଥା। ଫେର୍ କପିରାଇଟ୍ ଦେଲେ ଫେର୍ ଘାଏ ମଲ। ନାହେଲେ ଭିଡ଼ିଓ ଅପଲୋଡ଼ ହିଁ ନା କରାନା ହେଇଛେ। କାଲକେ କରମି ଶାନ୍ତି ମନରେ। ଆପଣମାନଙ୍କର ସାଙ୍ଗେ ଟିକେ କଥା ହେଲେ ମୋର୍ ରାଗ୍ ଖଣେ କଣ୍ଟ୍ରୋଲ ହେସି। ଡକ୍ଟର ଘେ ଦେଖାଲେ ଯାଇକରି। ସେ ଫୋନ୍କେ ବି ଏତେ ଥର ସଜା ନି ନା ଯେ କିନି ସେ ସଜେଇ ହେବା ବୋଲି ବି କିଛି ଗ୍ୟାରେଣ୍ଟି ନାଇଁ ସେ। ମୋର୍ ଫଟୋ ଦୁଇଟା ଲାଗି ଏଖା ହଜାର ହଜାର କରି ସାରୁଛେଁ। ଥାଇ ଦିଅ, ଘରେ ଗଲେ କଥା ହେମି। ଫ୍ରେଣ୍ଡସ୍, ଭାତ ଟିକେ ବସେଇଦେମି, ଧର ସକଲ କରି କପଡ଼ା ତାକେ ଶୁଖେଇ ଦେଇଛେଁ। ଚିପା ଚିପି ନାଇଁ କରବାର୍ ନା, ଯେନ୍ ଯେନ୍ଟା ଶୁଖିଥିବା ତ ଠିକ୍ କଥା, ନାଇଁ ଶୁଖିଥିବା ବେଲେ କିନି ନେଇ କରି ଯିମି ହେନ ଶୁଖାମି, କାରଣ ଡେଲି ୟୁଜ୍ ବାଲା ବି କିଛି ଅଛି କିନି, ହେଥିର୍ ଲାଗି। ଯାଏସି ମାଛ୍କେ ଧୁଇ ପକାସି ଜଲ୍ଦି ସେ ଜଲ୍ଦି, ଫିର୍ ଭାଜିମି। 11:30 ବାଜଲା ନା, 1 ବଜେ ତକ୍ ପ୍ୟାକିଂ ଫ୍ୟାକିଂ ସାରି କରି ରେଡି ଫେଡି ହେବା ତ କାଣା କରମି ଯେ କେ ଜାନି। ଓଇ ଓଇ, ଗାଧୁଛୁ? ଏ ଦେ, ଏ ଦେ, କୁଲ, ଏ ଦେ, ଏ ଦେ। ହଁ। ସବୁଦିନ ଆମେ ହେନ୍ତା ବି ଡାଲ୍ ପତର୍ ନାଇଁ ଖାଉଁ ବଲ ତ, ଲେକିନ୍ ଡାଲ୍ ପତର୍ ଦେହ ଲାଗି ଭଲ୍ ଏ। ଆରୁ ହେନ୍ତା ବି ଆମେ ପ୍ରାୟ ରାନ୍ଧସୁଁ, ସବୁଦିନ ଏଖା ଡାଲ୍ ଶାଗ୍ ରାନ୍ଧସୁଁ। ଜଣେ କିନି କହୁଥିଲେ, ତମେ ସବୁଦିନ ଡାଲ୍ ଶାଗ୍ ଖାଏସ କେଁ ବୋଲିକରି, ମାନେ ଡାଲ୍ ପତର୍ ଖାଏସ କେଁ ବୋଲିକରି। ତ ହଁ, ଡାଲ୍ ଶାଗ୍ ଖାଏସୁଁ ଆମେ ସବୁଦିନ। ତ ପ୍ରାୟ ଆମର୍ ଦୁଇ ଟାଇମ୍ ବି ହେଇଯାଏସି, ଲେକିନ୍ କେବେ କେବେ ମାଛ୍ ମାଂସ ବି ଖାଏସୁଁ। ଆର୍ ଆଜି କିନି ଯେତେ ସାରା ମାଛ୍ ପଠେଇ ଦେଇଥିଲେ, ଲେକିନ୍ ମତେ ତ ରାଗ୍ ଲାଗୁଥିଲା, ବାକି କାଁ କରବ, ଆମର୍ ପଡ଼ାତି ଗୁଟେ ଛୋଟ ଛୁଆଟେ ଅଛେ ବୋଲେ, ତାକେ ଦେଖିଲେ ରାଗ୍ ଟିକେ କଣ୍ଟ୍ରୋଲ ହେଇଯାଏସି। ଆପଣମାନଙ୍କର ସାଙ୍ଗେ କଥା ହେଇଦେଲେ ତ ମୋର୍ ରାଗ୍ ପୁରା ଗାୟବ ବି ହେଇଯାଏସି। ତ ଇନ କିନି ମାଛ୍ ଇଟା କାଟି କରି ପଠେଇ ଦେଇଥିଲେ ନା, ତ ସେଟାକେ ମୁଇଁ ରେତି ଦଉଥିଲି ବଲ ତ। ଆରୁ ଇନ ତାପରେ ମୁଇଁ ଯେତେବେଲେ ସୋର୍ କନି ଯେ ପନଖି ନାଇଁ ଆନବାର୍, ତାପରେ ଢକନ୍ ମାନେ ଟବ୍ କେ ଢାକି ଦେନି, ହାତ୍ ଧୁଇ କରି ଗନି, ପନଖି ଆନିକରି ଆସନି। ଗୁଟେ ଗୁଟେ ପିସ୍ କିନି ବଡ଼ ବଡ଼ ହେଇଥିଲା, ଗୁଟେ ଗୁଟେ ପିସ୍ ଛୋଟ୍ ଛୋଟ୍ ହେଇଥିଲା। ତ ହେଥିର୍ଲାଗି ଯେନ୍ ଯେନ୍ଟା ବି ବଡ଼ ବଡ଼ ଥିଲା ପିସ୍ କିନି, ଦୁଇ ଦୁଇ ପିସ୍ ହେବା, ସେଟାକେ ମୁଇଁ ଇଟା କାଟିଦେମି ବଲ ତ। ଆରୁ ଜଲ୍ଦି ଜଲ୍ଦି ହି, ଇନ ଯେନ୍ ନେଇକେ ସେ କାତି ଯେନ୍ ନେଇକେ ସେଟା ତ ସବୁ ପଲେଇ ହି ଯାଇଥିଲା ନା, ତ ଇଟା କିନି ପଠେଇ ଦେଇଛନ୍ ଆମର୍ ଗାଁ ନେଇକରି ଯିବାର୍ ଲାଗି। ତ ବସ୍ ଖାଲି ଭାଜ୍ମି। ଆରୁ ଆଜି ଆମର୍ ଗାଁ ଯିବାର୍ ଅଛି, ଆପଣମାନଙ୍କୁ ତ ମୁଇଁ ଆଗରୁ ଆଗରୁ କହି ସାରିଛେଁ ବଲ ତ। ତ ଯେତେବେଲେ ମୁଇଁ ଭଏସ୍ ଓଭର୍ ଦଉଛେଁ, ମାନେ ମୋର୍ ଯେନ୍ ଫୋନ୍ ନାଇଁ କେଁ, ସେଟା କାଣା ହେଇଛି ଯେ କିଏ ଜାନି, କେତେ ଟଙ୍କା ଖର୍ଚ୍ଚ ହେବା ଯେ ଅଟୋମେଟିକ୍ ସୁଇଚ୍ ଅଫ୍ ହେଇଗଲା। ତ ମୁଇଁ କାହାକେ ବୋଲିକରି କହେମି? ଯଦି ଏବେ ଯେତେ ରାଗ୍ ଲାଗୁଥିଲା କିନି, ତୁରନ୍ତ ଯଦି ମୁଇଁ ଧରା ପାଇଥିତି, ସତେ କୁଟିଥିତି, ଯାହାକେ ନାହେଲେ ଯାହାକେ ପିଟିଥିତି, ମୋର୍ ହେନ୍ତା ରାଗ୍ ଲାଗୁଥିଲା। ବାକି ଏବେକା କଣ୍ଟ୍ରୋଲ ହେଇଗଲା, ଯେତେବେଲେ ମୁଇଁ ଭଏସ୍ ଓଭର୍ ଦଉଛେଁ। ଆରୁ ତ ଆପଣମାନେ ତ ଆମର୍ ଭିଡ଼ିଓ ଦେଖସନ୍ ଆରୁ ଲାଇକ୍, ସେୟାର୍ ଆଣ୍ଡ ସବସ୍କ୍ରାଇବ୍ ବି କରସନ୍, thank you so much. ଆର୍ ଯେନ୍ମାନେ ନାଇଁ କରସନ୍, ସେମାନକେ ତ ଆର୍ ବହୁତ ସାରା thank you. ତ ମୁଇଁ କିନି ପହଲା ପହଲା ମାଛ୍ ଧୁଇ ନାଇଁ ଜାନିଥିନି ବଲ ତ, ମାଛ୍ କାଟି ବି ନାଇଁ ଜାନିଥିନି, ଧୁଇ ବି ନାଇଁ ଜାନିଥିନି, ମୁଇଁ କେବେ ନାଇଁ ଧୁଇଥିନି। ଆର୍ ଆମର୍ ଘରେ କିନି ସବୁଦିନ ମୋର୍ ମା ଏଖା ଧୁଏ, ଯେତେ ଯେତେ ମାଛ୍ ହେଲେ ବି ମୋର୍ ମା କାଟେ, ମୋର୍ ମା ଧୁଏ, ମୁଇଁ କେବେ ବି ନାଇଁ ଧୁଏ। ମୁଇଁ ପାଏନ୍ ପୁନା ପଛେ ଘିଚେଁ, ମତେ ଅସ୍କଟ୍ ହି ଲାଗେ, ମୁଇଁ କାଁ କରମି କହ? ମୁଇଁ ଏବେ ଏବେ ଟିକେ ଟିକେ କିନି ମତେ ଇଟାର୍ ବାସ୍ନା କିଛି ନାଇଁ ଲାଗେ, ନାଇଁ ହେଲେ କିନି ମୁଇଁ ଯେବେ ବି ମାଛ୍ ଧୁଇମି, ସାଙ୍ଗେ ସାଙ୍ଗେ ପୁରା ସାବୁନ୍ ସୁବୁନା ଲଗେଇ ଗାଧି ପକାହେଁ, ଡ୍ରେସ୍ ଫ୍ରେସ୍, ଶାଢ଼ୀ ହଉ ଯାହା ବି ପିନ୍ଧିଥିମି କିନି ଚେଞ୍ଜ କରି ପକାହେଁ। ଏବେ ଟିକେ ହେନ୍ତା ନାଇଁ ଲାଗବାର୍ ନା, ନାଇଁ ଲାଗ ମୁଇଁ ହେନ୍ତା କରେଁ। ମତେ ବିଲକୁଲ ଭଲ୍ ନାଇଁ ଲାଗୁଥାଇ, ଲେକିନ୍ ଏବେକା ଚଲି ଯାଉଛି ଆରୁ ଖଉଛେଁ ବେଲକେ ତ ଚଲବା ଏଖା କହ। ତ ସେତେବେଲେ ମୁଇଁ ମାଛ୍ ଏତେ ମୋର୍ ପସନ୍ଦ ନାଇଁ ଥିଲା, ମୋର୍ କିନି ଚିକେନ୍ ପସନ୍ଦ ଥିଲା, ଲେକିନ୍ ଆଏଜକା ଡେଟ୍ରେ ମାଛ୍ ବି ପସନ୍ଦ, ଚିକେନ୍ ହେତେ ପସନ୍ଦ ନାଇଁ, ଆର୍ ମଟନ୍ ବି ପସନ୍ଦ। ତ କସି ଖାନା ମଟନ୍ ଆନି ଆନି କରି କିନି ଖାଇବ ବେଲେ ଭଲ୍ ନାଇଁ ଲାଗେ। ଯେନ୍ଟା ଆମର୍ ଦେଶୀଟା ଭଲ୍ ଲାଗ୍ସି ନାଇଁ କେଁ, ସେଟା କସି ଖାନାଟା ବିଲକୁଲ ଭଲ୍ ନାଇଁ ଲାଗେ। ଲେକିନ୍ ଦେବ୍ର ଆଗ ନାଇଁ ଆନୁଥିଲେ, ମୁଇଁ ଯେତେବେଲେ କହେମି କିନି କସି ଖାନା ମାଂସ ଗୁଟେ ଖାଏସନ୍ କେଁ ବଲନ୍। ଆର୍ ଏବେ କିନି ଯେନ୍ ତାକର୍ ଚିକେନ୍ ନାଇଁ ଖାଇବାର୍ କିନି, ହେଥିର୍ ଲାଗି ମଟନ୍ ଆନସନ୍ ଯେ କିନି ହେଟା ବି ଭଲ୍ ଲାଗୁଛେ ନା, କାଁ କରବ କହ? ଯେନ୍ଟା ନାଇଁ ମିଲଲେ ସେଟା ମିଲଲେ ଆରୁ କାଁ କରବ, ଯେନ୍ତା ହେଲେ ବି ତ ଖାଇବାକେ ପଡ଼୍ସି। ତ ଏନ ତାପରେ ଧୁଇଦେଲି ମାଛ୍କେ, ଆରୁ ଧୁଇବାର୍ ଭିତରେ ବି ଏଥି କିଛି ବି ନାଇଁ ଥିଲା, ସବୁ ତ ହେନ୍ତା ବି ସଫା ହେଇଯାଇଥିଲା ନା, ମାନେ କାତି କୁତା ତ ସବୁ ଛୁଲେଇ କରି ହିଁ କାଟି ଦେସି ସେ ଲୋକ୍। ତ କେନ୍ତା ନୂଆ ଲୋକଟେ ହେଇଥିବା, ତ ଏଇଟାର୍ ଯେନ୍ ପିସ୍ କାଟବାରୁ ଜନା ପଡୁଥିଲା ଯେ ବହୁତ ମାନେ ନୂଆ ଲୋକ୍ ହେଇଥିବା। ଇନୁ କାଟି ନାଇଁ ଜାନିଥିଲା ବେଲେ ତ କେନ୍ କେନ୍ ପିସ୍ ବହୁତ ପାତଲା ପାତଲା ଥିଲା, ତ ଗୁଟେ ଗୁଟେ ପିସ୍ ବହୁତ ବଡ଼ ବଡ଼ ଥିଲା, ଯେନ୍ତା କି ଦୁଇ ଦୁଇ ପିସ୍ ହେଲା ପରେ ବି କିନି ମୋଟା ମୋଟା ଥିଲା, ହେନ୍ତା ବଡ଼ ବଡ଼ ପିସ୍ ହେଇଥିଲା। ତ ସବକେ ଛାନବ ବେଲେ କେନ୍ଟା ଭାଜି ହେଇଯିବା ଆର୍ କେନ୍ଟା ଭାଜି ନାଇଁ ହୁଏ। ଆର୍ ଆଜି କିନି ଲାଇଟ୍ ବି ଘରେ ନାଇଁ ନା, ତ ମୁଇଁ ପ୍ୟାକିଂ କରମି କେତେବେଲେ, ଇଟା ରାନ୍ଧମି କେତେବେଲେ, ଭାଜମି କେତେବେଲେ, ମୋର୍ ପୁରା ମୁଡ୍ ଅଫ୍ ଥିଲା। ହେନ୍ତା ବି କାମର ମାନେ ଭାବି ଭାବି କରି ମୋର୍ BP ବଢ଼ି ଯାଇଥିସି, ଜାନିଛ, ହେନ୍ତା ବୋତରେ। ତ ଫେର୍ କିନି ମୁଇଁ ଜୁଏ ଧରାଲି, ଆରୁ ଇଟା ମାଛ୍ ଧୁଇକରି ଆନଲି, ରଖିଦେଲି। ତାପରେ ଜୁଏ ଧରାଲି, କାଁ କରବ କହ? ତାପରେ ଜୁଏ ବି ନାଇଁ ଧରୁଥିଲା, ମିଟ୍ ମିଟ୍ କରୁଥିଲା। ଝିଟକା ଗୋଟେ ବେଟି ଆନଲି, ଫେର୍ ଝିଟକାକେ ଜଲାନି। ଇନ ଅଂଶିକା ପଢ଼ି କରି ଆସିଥିଲା ନା, ଆର୍ ଇଟା ପିଙ୍କଟା ମତେ ଦେଲା, ଆରୁ ଇଟା ରଖିଦେ ବୋଲିକରି। ତ ଇନ କିନି ମୁଇଁ ଫେର୍ ଥରେ ଝାଟି ଦେଇକରି ଜଲାନି, ଜଲଲା ପରେ କିନି ଇନ ମାଛ୍କେ ଫେର୍ ହଲ୍ଦି ନୁନ୍ ଦେଇକରି ସାନମି, ଆରୁ ଫେର୍ ଭାଜମି ଏତେ ସାରା ମାଛ୍କେ। ତ ମୁଇଁ କିନି ଆଜ୍ ତେଲ୍ରେ ପୁରା ମାନେ କଡ଼କଡ଼ା ତେଲ୍ ଛାନିଦେମି ନା ବୋଲଛେଁ। ତ ସେ ଡ୍ରେସ୍ ଖୁଲିଦେଲା, ଆରୁ ମୁଇଁ ଯଦି ରାଗ୍ ହେଇଥିଆ ନାଇଁ କେଁ, ତାକେ ପଚରାନି, ଯେନ୍ତା ଆସିଲା ସେନ୍ତା ମୁଇଁ ପଚରାନି, ସତ୍ କଥା କହ ଯେ, କେନ୍ ମୋର୍ ମୋବାଇଲ୍କେ ଚୁପିଛେ ବୋଲିକରି। ତ ସେ କହେଲା, ମୁଇଁ ନାଇଁ ଚୁପି, ଆୟୁ ଚୁପିଥିବା ବେଲା। ତାପରେ କିନି, ସତ୍ ସତ୍ କହେବୁ କି କେନ୍ତା ବୋଲିକରି, ତାପରେ ସେ କାନ୍ଦି ପକାଲା, ମୁଇଁ ସତେ ନାଇଁ ଚୁପି ବୋଲିକରି। ତାପରେ ମୁଇଁ ବିଶ୍ୱାସ କନି। ଆରୁ ହେଟା ତାପରେ ମୁଇଁ କିନି ଚାମଚ ନାଇଁ ଆନିଥିନି, ତ ଆମ୍ ପତର୍ ଗୁଟେ ଛିଡ଼େଇ ଆନ୍ ରେ ବେଟା, ଇନ ହଲ୍ଦି ପାଉଡର ଦେମି ବେନି। ଏଇନା ହଲ୍ଦି ପାଉଡର ଆରୁ ମିର୍ଚା ପାଉଡର ଟିକେ ଦେଇଦେନି, ନୁନ୍ ଟିକେ ଦେଇଦେନି, ଆଉ ଏଇଟାକେ ସାନି ସୁନା କରି ମୁଇଁ ଭାଜିଦେମି ଜଲ୍ଦି କରି। ଆରୁ ହେଟାକେ କହେଲିନି ଯା ଟିକେ ନା ରଖିଦେବୁ ବୋଲିକରି, ସେ ରଖିଯିବା ହେଲେ କାଣା କି ସେଟା ତ ଆରୁ ଗୁଟେ ଜ୍ଞାନ ଦେବାର ମଣିଷଟେ। ତ ଏଇଟା ତେଲ୍ ଥିଲା ଅଲରେଡ଼ି କଢ଼େଇରେ, ତ ସେ ତେଲ୍ରେ ଏବେକା ମୁଇଁ ଛାନିଦେମି। ତ ଇଟା କେତେ ସାରା ତେଲ୍ ଦେଖନୁ, ଇଟା ଫେର୍ ତେଲ୍ କେତେ ସରବା କି ନା ସରବା ଯେ ବୁଆ। ତ ଏଖାସେ ମୁଇଁ ଛାନିଦେମି ନା ବୋଲଛେଁ, ତନ୍ଦ୍ରା ତନ୍ଦ୍ରା ହଉଛେଁ ବୋଲେ ଏତେ ସାରା ତେଲ୍ ଦେଇଛେଁ ବୋଲେ ତ, ନାହେଲେ ଏତ୍କି ତେଲ୍ ମାଚ୍ ମାଚ୍ ନାଇଁ ବି କରିଥିତି। ତ ମତେ ଏକ୍ଚୁଆଲି ଜଲ୍ଦି ସାର୍ମି ବେଲେ ଇଟା 12 ଏନ୍ତା, ହଁ, 12 ପାଖାପାଖି ହେଇଥିଲା ନା, ତ 1 ବଜେ ତକ୍ ମତେ ରାନ୍ଧି ବାଢ଼ି କରି ଫେର୍ ଦେବ୍ ଲାଗି ଅଲଗ୍ ସେ ରାନ୍ଧି କରି ଫେର୍ ଖାଇ ପିଇ କରି ପ୍ୟାକିଂ କରି କରି ବାହାରିବାର୍ ବି ଅଛି 1-2 ବଜେ। ତ ଲାଇଟ୍ ନାଇଁ ନା, ନାହେଲେ ଘରେ ଗ୍ୟାସ୍ରେ ଭାଜି ଦେତି, ଆରୁ ଇଆଡ଼େ ମୁଇଁ ପ୍ୟାକିଂ ବି କରି ପକାତି। ଇଆଡ଼େ ଯଦି କର୍ମି ବେଲେ ସିଆଡ଼େ ନାଇଁ ହୁଏ, ଆର୍ ସିଆଡ଼େ କର୍ମି ବେଲେ ଇଆଡ଼େ ନାଇଁ ହୁଏ। ତାପରେ ସେ ଡବାକେ ନେଲା ଆର୍ ପର୍ଚିରେ ରଖିଦେଲା ଆର୍ କବାଟ୍କେ ଦେଇଦେଲା ମିନ ସମସି ଆମ ଘରକେ, ହେଥିର୍ ଲାଗି। ତ ଇନ ତାପରେ ମତେ କାଣା ଗୁଟେ ପଚରଉଥିଲା ସାୟଦ୍। ତ ମୁଇଁ ତାକେ କହେଲି, ଇନ ବଇସ୍ତା ତୁଇ, କଲେ ମୁଇଁ ଆସୁଛେଁ ବେନି। ତାପରେ ତାକେ ବସେଇଦେଲି ଆର୍ ଗଲି ମୁଇଁ, କାଣା ଗୁଟେ ଆନି ଯାଇଥିଲି ଯେ ମତେ ସୋର୍ ନାଇଁ ନା। ହଁ, ତାପରେ ତେଲ୍ ଗରମ୍ ହେଇଯାଇଥିଲା ନା, ମୁଇଁ ଇନ ଦେଇଦେନି ମାଛ୍କେ ଛାନି ଛୁନା କରି, ଏବେକା ଜଲ୍ଦି ଜଲ୍ଦି ଛାନି ଦେସି। ମସ୍ତ ପୁରା ମାଛ୍ ତ ଭାଜି ହେଇଗଲା ନା ଥରେ, ଆରୁ ମୁଇଁ ପୁରା ପଖାଲ୍ କରିଛେଁ। ତ ଦେବ୍ ଲାଗି କିନି ଭାବୁଛେଁ ଛତି ଟିକେ ରାନ୍ଧିଦେମି, ଆରୁ ମୁଇଁ ମାଛ୍ ଭଜା ସାଙ୍ଗେ ଖାଇଦେମି। ମୁଇଁ ଛତି ନାଇଁ ଖାଏ କିନି, ହେଥିର୍ ଲାଗି ଟାଇମ୍ର ସର୍ଟେଜ୍ ତ ବହୁତ ମାନେ କୁହୁଲୁଛେ ନା, ଆଜି ଲାଇଟ୍ ବି ଘରେ ନାଇଁ ଏ। ମୋବାଇଲ୍ ଥି ଲାଇଟ୍ ସେ ଜଲାସି କି ଚାର୍ଜ ସେ କରସି, କାଣା ସେ କରସି। ମୋର ଆର ଫୋନ୍ ଚାର୍ଜ କରିଥିନି ରାତ ଭର୍, କିଛି ତ ନାଇଁ ଲାଗଲା। କାଣା ହେଇଛେ ସେଟା ଡକ୍ଟରକେ ଦେଖାଲେ ଯାଇକରି କାମ୍ ଦେବା। ରାଗ ହେଇକରି କେଁ ଲାଭ କହ? ଏ ଗୁଟେ କେରେଟ୍ ଥି ନାଇଁ ହୁଏ, ଅଲଗ ଅଲଗ ବସ, ଚେପ୍ଟା ହେଇଯିବ, ସମି ଗଲା ବାହାର ନାଇଁ ନା। ବୋଧେ ଜଲୁଛେ ଆଏ ଯେ କହନି ନା, ଲାଇଟ୍ ଘରେ ହେଲେ ଟିକେ କମ୍ ସେ କମ୍ କାମ୍ ହେଇଯାଏତା ମୋର୍। ଇଆଡ଼େ ମାଛ୍ ମୁଜା ଭାଜସି, ସିଆଡ଼କେ ଫେର୍ ଯାଇକରି କପଡ଼ା ତ ଯୁଗରେ ପକାତି, ଇଆଡ଼େ ଛାଡ଼ି ନି ପାରବେ, ସିଆଡ଼େ ଛାଡ଼ି ନି ପାରବେ। ମିନ ମାନେ, ମିନ ଜଗିଛେ ନା, ଖାଲି କେତେବେଳେ ଉଠସି ତାର ବେଟି ନାଇଁ ଦେଖୁଛେ। ବିଶ୍ୱାସ ନାଇଁ କରନ୍, ଦେଖ। ଇଟା ଗୋଟେ ମହାରାନୀ ବସିଛେ, ହେଁ, ଦେଖନୁ। ମକେ ଭିଡ଼ିଓ କରିଛି ରେ ବୋଲଛି। ସୋ ଫାଇନାଲି ଇନ ମାଛ୍ ଭଜା ସରିଗଲା, କେତେଟେ ମାଛ୍ ଦେଖ, ଆରୁ ଦୁଇ ପିସ୍ ମୁଇଁ ଖାଇ ବି ପକାଲି ସାଙ୍ଗେ ସାଙ୍ଗେ। ଏବେକା ରନ୍ଧା ଚାଲିଛେ ମସରୁମ୍। ଡାଲ୍ ଶାଗ୍ ରାନ୍ଧବାର୍ ଲାଗି ମୋର୍ ପାଖେ ବାଛବାର୍ ଲାଗି ଟାଇମ୍ ନାଇଁ ଥିଲା। ତ ଛତି ଗୁଟେ ପ୍ୟାକେଟ୍ ରଖିଦେଲି, ଆର୍ ଗୁଟେ ପ୍ୟାକେଟ୍, ଦୁଇ ପ୍ୟାକେଟ୍ ପଠେଇ ଦେଇଥିଲି। ରାନ୍ଧି ଦଉଛେଁ। 1 ବାଜଲା ନା ରାନ୍ଧବାର୍ କି ଏଖା। କେତେବେଲେ ପ୍ୟାକିଂ କରି କରି ବାହାରିମୁ କେଜାନି, ସେ ଲୋକର୍ ବି ଦେଖା ଦର୍ଶନ ନାଇଁ। ପହଲା କିନି ପିଆଜ ଆର୍ ମିର୍ଚା କରି ଭାଜିଦେଲି। ତାପରେ ଇନ ବଟା ମସଲା ଟିକେ ଥିଲା, ତ ସେନ କିନି ନୁନ୍, ହଲ୍ଦି ପାଉଡର ଆରୁ ମିର୍ଚା ପାଉଡର ଆରୁ ସେ ଜିରା ଧନିଆ ପାଉଡର ଏନ୍ତା ସବୁକେ ଦେଇକରି ପାଏନ୍ ଟିକେ ଦେଇଥିଲି ନା ବୋଲ ତ ମସଲା ବି ଟିକେ ଥିଲା, ତ ସେଟାକେ ଟିକେ ଭାଜି ଦେଇକରି ଇନ ଏଟାକେ ଦୁଇ ତିନ୍ ବୁଲ୍ ଏନ୍ତା ଧୁଇଲି ବୋଲ ତ। ତାପରେ କିନି ହଲ୍ଦି ପାଏନ୍ରେ ବି ଟିକେ ଧୁଇଦେଲି। ତାପରେ ଇନ ଯେତେବେଲେ ମସଲା ପୁରା କଷି ହେଇଗଲା କିନି, ଇନ ତାପରେ ଦେଇଦେନି ମସରୁମ୍କେ ଆର୍ ଢାକି ଢୁକା କରି ମୁଇଁ ସିଧା ଗଲି ପ୍ୟାକିଂ କରବାର୍ ଲାଗି। ତ ପ୍ୟାକିଂ କରବାର୍ ଲାଗି ଗଲା ଭିତରେ କିନି ବାହାର କରୁଥିନି ଯେତେ ଭିତରେ କିନି ଶାଗ୍ ବି ପୁଡ଼ବାର୍ ଉପରେ ଥିଲା ନା, ଭଲେ ସେ ଦେବ୍ ଆସିଲେ ଟିକେ ଘାଣ୍ଟି ଦିଅ ବୋଲିକରି କହେନି। ତ ମୁଇଁ ସବୁ କପଡ଼ା ଲତାକେ ବାହାର କରିଛେଁ। ଆର୍ ଇଥର କିନି ଇଟା ଏତେ ସାରା କପଡ଼ା ଦା ନେମି, ତ ମୋର୍ ପାଟ ଶାଢ଼ୀରେ କିନି କାଣା ଦାଗ୍ ଟିକେ ଲାଗି ଯାଇଥିଲା, ତ ସାଇନ୍ ହେଟାର୍ ପଲେଇ ଯାଉଛି ଜାନିଛ କିନି। ହେଟାକେ ଆକ୍ଚୁଆଲି ୱାଶ୍ କରି କରି ହେଟାକେ ଡ୍ରାଏ କ୍ଲିନ୍ କରି କରି ହେନ ସେ ଯେନ୍ କାଣା ଆଇରନ୍ ଟିକେ ମରାଲେ ଯାଇକରି ଭଲ୍ ହେବା। ତ ହେଟାକେ ରଖିଦେଲି ଆର୍ ହେଟାକେ ନାଇଁ ନିଏନା ବୋଲିକରି ବୋଲ। ତ ଇନ ଫେର୍ ବି ଦୁଇ ଚାରିଟା ଶାଢ଼ୀ ଇଥର ନେଇକରି ଯିମି। ତ 2 ଦିନ୍ ରହେମି, ତ ପୂଜା ପାଠ୍ ଦିନ୍ ଶାଢ଼ୀ ପିନ୍ଧଲେ ଭଲ୍ ଦିସ୍ସି, ସମସ୍ତେ ମତେ କମ୍ପ୍ଲିମେଣ୍ଟ ଦେସନ୍, ତ ଦିଦି ତମେ ଶାଢ଼ୀ ପିନ୍ଧଲେ ଭଲ୍ ଦିସ୍ସ ବୋଲି। ତ ସେଥିର୍ ଲାଗି ମୁଇଁ ଏଥର ଶାଢ଼ୀ ନେଇକରି ଯିମି। ଆରୁ ଯେନ୍ଥିର୍ ବ୍ଲାଉଜ୍ ମତେ ହଉଛେ କିନି ସେଟା ନେଇକରି ଯିମି, ଆର୍ ଯେନ୍ଟା ସିଲାବାର୍ ଲାଗି ଦେଇଛେଁ ସେଟା ତ ଆନବାର୍ ଲାଗି ଟାଇମ୍ ହିଁ ନାଇଁ ନା। ତ ତ ଆନମି କେତେବେଲକେ ବଲ ତ, ତ ହେଥିର୍ ଲାଗି ବଲ। ଆରୁ ଯେନ୍ ଯେନ୍ଟା ବି ମତେ ହଉଛେ ସେଟା ମନକେ ନେଇ କରି ଯିମି, ଆର୍ ବାକିଟାକେ ଛାଡ଼ି ଦେଇଥିମି ନାଇଁ ନିଆ ନା। ଆରୁ ହେନ୍ତା ବି ସେନୁ ଆସ୍ଲା ପରେ ଆମର୍ ଇନ ଲକ୍ଷ୍ମୀ ପୂଜା ହେବା। ତ ଲକ୍ଷ୍ମୀ ପୂଜା ଥି ଫେର୍ ପିନ୍ଧମି, ତ ଇ କପଡ଼ା ତ ଛଡ଼େଇ ପାରବାର୍ ଲାଗି ଟାଇମ୍ ହେବା ନାଇଁ ହେବା। ତାପରେ କିନି ଲକ୍ଷ୍ମୀ ପୂଜା ସର୍ବାକେ ତାର୍ ଆର ଦିନ ଫେର୍ ଆମକେ ଯିବାର ଅଛେ ଗୁଟେ କୁଣା ବୁରା ଘର୍, ଜାନିଛ କିନି। ତ ମୋର୍ ପାଖେ ଯେତେ ଶାଢ଼ୀ ଅଛେ ସବୁ ଏକା ସାଙ୍ଗେ ୟୁଜ୍ କରମି, ଆର୍ ସବକେ ଏକା ସାଙ୍ଗେ ଧୁଇ କରି ହିଁ ରଖମି, ଏନ୍ତା ଲାଗୁଛେ। ତ ଇନ ଅଂଶିକାରଟା ଦୁଇଟା ବେଗ୍ରେ ଆଜ୍ ଯିବା ଜାନିଛ, ଆରୁ ଇଟା ସବୁ ଫେର୍ ନାଇଁ କହେବେ କାହାରଟା ମାଗି ଆନିଛେ କେ ବୋଲି। ତ ଇନ ଅଂଶିକାକେ କହେଲି, ଆରୁ ଯ ଟିକେ ଯ ଇଟାକେ ଧୁଇ ଧୁଆ ଦେବ ମୁହଁ ମୁହାକେ ବୋଲିକରି। ତ ଇନ ଫେର୍ ପ୍ୟାକିଂ କରବାର୍ ଭିତରେ କିନି ମୋର୍ ଶାଢ଼ୀ ହିଁ ଗୁଟେ ବେଗ୍ ଖାଇ ଦେଇଥିଲା ନା, ତଲ୍ ବାଟ୍କେ ଯେ ଢଣ୍ ହେଇଯାଇଛେ ଆର୍ ଉପର୍ ବାଟେ ଭର୍ତ୍ତି ହେଇଯାଇଛେ। ତ ହେଥିର୍ ଲାଗି ଫେର୍ ଯୁଗାଡ଼ ମାରି କରି କିନି ଇଟାକେ ଫେର୍ ଭରା ଭୁରି କନି ଠିକ୍ ସେ କରି। ଠିକ୍ ସେ ଯଦି ନାଇଁ ଭରିଥିବ ବେଲେ କିନି ସେ ବାଟେ ନା ଢୁଲି ଯାଏସି ବେଗ୍, ଜାନିଛ କିନି। ତ ଆମର୍ ସେ ମାଲବାହୀ ଗାଡ଼ି ବୋଲିକରି ଏତେ ସାମାନ ଯିବା, ନାଇଁ ହେଲେ ତ ନାଇଁ ବି ଯାଏତା। ତ ଅଂଶିକାରଟା, ଆୟୁରଟା ବି ସବୁ ଟିକେ ଧରି ଦେଇଥିମି ତିନ୍ ଚାର୍ଟା ଲେଖା ଏନ୍ତା ଡ୍ରେସ୍ ବଲ ତ, ଆରୁ ରାସ୍ତାରେ ଫେର୍ ଘିନି ଦେମି ବୋଲି ଭାବିଛେଁ। ମୋର୍ ପାଖେ କ୍ୟାସ୍ ତ ନାଇଁ ନା, ଲେକିନ୍ ଫୋନ୍ ପେରେ ଯାହା ବି ପଏସା ଅଛି ସେନ ଘିନା ଯିବା, ଯଦି ଫୋନ୍ ପେ ଚାଲସି ଯେନ ବେଲେ ବି। ତ ବସ୍ ସେଟା ଥିଲା କଥା। ଇନ ଆୟୁ ଆସିକରି ମତେ କାଣା ଗୁଟେ ଜ୍ଞାନ ଦଉଥିଲା। ବହୁତେ ଲୋକ୍ ଇନ ଦୁଆରେ ଥିଲେ ଆରୁ ସବୁ ଲୋକ୍ କଥା ହଉଥିନୁ। ଆରୁ ମୁଇଁ କେନ୍ କେନ୍ କାନର୍ ନେମି, କାଣା ସବୁ ବାହାର୍ କରି କରି ଇଟା ମୁଇଁ ବେଲେ ଘରେ ତ ଲାଇଟ୍ ନାଇଁ ଥିଲା କିନି। ଆଜି ଲାଇଟ୍ ବି ଯେନ୍ ଦିନ ମୁଇଁ ପ୍ରାୟ ଦେଖ୍ସି, ଯେନ୍ ଦିନ ବି ମତେ ଆମର୍ ଘର୍ ଯିବାର୍ ଥିସି କିନି, ସେଦିନ ଲାଇଟ୍ ବି ପଲେଇ ଯାଇଥିସି ଯେ ଆର୍ ଆସ୍ବାର୍ ନାଁ ହିଁ ନାଇଁ ନିଏ। ମୁଇଁ ପ୍ରାୟ ହେନ୍ତା ହେସି। ତ ଇନ ମୋର୍ଟା ସରଲା, ତାପରେ ଆୟୁ ଅଂଶିକାଟା ଭରସି, ଦେବ୍ ତ ନାଇଁ ରହନ୍, ନେବେ ଛାଡ଼ି ଦେଇକରି ଆସ୍ବେ, ତ ହେଥିର୍ ଲାଗି ଇଟା ଚହତି ଦେଇସି ନା ଡେଲି ୟୁଜ୍ ବାଲା ଡ୍ରେସ୍ କେତେଟା। ତାପରେ ଡେଲି ୟୁଜ୍ର ଡ୍ରେସ୍ ନେସୁଁ, ବାକି କିନି ନାଇଁ ପିନ୍ଧନ୍ ଛୁଆମାନେ, ବିଲକୁଲ୍ ନାଇଁ ପିନ୍ଧନ୍। ଖାଲି ଆମେ ନେସୁଁ ଆର୍ ଆନ୍ସୁଁ ହେତ୍କି ଏଖା, ଖାଲି ବୁହି ନେସୁଁ, ବୁହି ଆନ୍ସୁଁ, ଲେକିନ୍ ମନ୍ ଟିକେ ନାଇଁ ମାନେ ମତେ, ଆଇନ୍ ଥିଲେ ହେଇଥିତା ବାଗି ଲାଗ୍ସି କିନି, ହେଥିର୍ ଲାଗି। ତାପରେ କିନି ଚହତି ନାଇଁ ପାରଲି ନା, ହେନ୍ତା ହେନ୍ତା ଭରି ଦେଇଥିସି ନା, ଥେଇ ଦେ ରେ ବୁଆ, ତତେ ଆର୍ ନାଇଁ ପାରେ ନା ବେନି, ଆରୁ ହେନ୍ତା ହେନ୍ତା ଭରି ଦେଇଥିନି ସବୁକେ। ଆରୁ ଚୁଡ଼ି, କାନର୍ ଯେନ୍ଟା ପିନ୍ଧମି ହେନ୍ତା ବି ଗଲା ବେଲକେ ତ ଡ୍ରେସ୍ ପିନ୍ଧି କରି ମୁଇଁ ଯାଏସି ବଲ ତ, ବହୁତ ଲମ୍ବା ରାସ୍ତା କିନି, ହେଥିର୍ ଲାଗି। ତ ହେଥିର୍ ଲାଗି ଏଖା ମୁଇଁ କାନର୍ ନାକର୍ କିଛି ବି ନାଇଁ ପିନ୍ଧେ, ଯେନ୍ ଯେନ୍ଟା ଦୁଇ ଦୁଇ ବଟ୍ ଚୁଡ଼ି ପିନ୍ଧିସି। ଆର୍ ହେନ୍ତା ବି ଘରକେ ଗଲା ବେଲକେ ତ ରାଏତ୍ ଏଖା ହେସି। ଆମେ ଯେତେବେଲେ ବି ବାହାରୁଁ କିନି ଆମକେ ଘରକେ ଖେଟବାକେ ରାଏତ୍ ହି ହେଇସି, ଆରୁ ଛନେ ଅଟକୁ ଅଟକୁ ଅନ୍ଧାର୍ ହେଇଯାଏସି। ତ ଇନ ମୋର୍ ପାଞ୍ଜୁଲ୍ ବାହାର୍ କରୁଥିନି, ଆରୁ ସବୁ ଅଲଗ୍ ଅଲଗ୍ ରଖିଥିସି, ଲେକିନ୍ ମତେ ମିଲେ ନାଇଁ। ତାପରେ ଅଂଶିକାକେ ଗୁଟେ ଚେନ୍ ପିନ୍ଧେଇଦେମି, ଆରୁ ସେ ଆୟୁ ତାର୍ ଲକେଟ୍ ପିନ୍ଧବା। ତ ଇନ ଅଂଶିକା ଆସ୍ଲା, ତାହାକେ ଚେନ୍ ପିନ୍ଧେଇଦେଲି, ଆରୁ ଜଲ୍ଦି ସେ ପ୍ୟାକିଂ କରିଦେସି। ତାପରେ ଦୁଇଟା କୁରି ରାପି ଦେମି, ଆରୁ ପିନ୍ଧା ପୁନ୍ଧି କରି କରି ରେଡି କରିଦେମି। ତ ଇନ ଆୟୁ ଅଂଶି ଦୁଇଟା ରେଡି ହେଇଥିଲେ ନା, ଆରୁ ଅଂଶିକା ତ ତାର୍ ରୂପାର୍ ଚେନ୍ ପିନ୍ଧିଥିଲା, ଆର୍ ଆୟୁକେ କିନି ସେ ତାର୍ ସୁନାର୍ ଲକେଟ୍ ପିନ୍ଧେଇ ଦଉଥିନି। ତ ହେଥିର୍ ଲାଗି ସେ ସୂତାରେ କିନି ଜୁଏ ଟିକେ ଲଗେଇ କରି ସେଟାକେ ଲଟକେଇ ଦେନି, ନାହେଲେ ହିଟି ଯାଏସି ବୋଲିକରି। ତାପରେ ଅଂଶିକାକେ କୁରି ଦେନି, ଆର୍ ମୁଇଁ ବି ଜଲ୍ଦି ସେ କରି କୁରି ହେଇକରି ବାହାରିସି ଫ୍ରେଶ୍ ହେଇକରି ବଲ ତ। ନାଇଁ ଖାଇବାର୍ ତାଲି ମୁଇଁ ଏତ୍କି ବେଲ୍ ହେଲା, 2:30 ଏନ୍ତା ହେଇଥିଲା ନା, ଜାନିଛ, ସବୁ ସାରବାର୍ ଭିତରେ 2:30 ହେଇଥିଲା ନା। ତ ମୁଇଁ ଜଲ୍ଦି ସେ କରି ଖାଇକରି ବାହାରିସି, ତାପରେ ଯାଇକରି ମୁଇଁ ଆପଣମାନଙ୍କର ସାଙ୍ଗେ କଥା ହେମି। ଦେବ୍ ବି ବାହାରି ଗଲେ ନା, ତାକର କାଣା ଟେନସନ୍ ହେ, ମୋର୍ ସିନା ସଂସାର ଭରର ଟେନସନ୍, ଇଟା କର, ହେଟା କର, ସେଟା କର। ତ ଏଡ଼କି ବଡ଼ ଡ୍ରେସ୍କେ କିନି ପିନ୍ଧି କରି ନାଇଁ ଯାଏଁ ବୋଲୁଥିଲା, ତ ମୁଇଁ କହେନି ଇଟା ପିନ୍ଧି କରି ଯାଇଥା ଧନ, ହେନ ଫାଲ୍ଟି ଦେବ ଯେ ଜାଗା ନାଇଁ ହୁଏ ବେଗ୍ରେ, ତୋର ତ ଗୁଟେ ଡ୍ରେସ୍ ଗୁଟେ ବେଗ୍ରେ ଧରାସି କହେଲି। ଆର୍ ତାର୍ ମ୍ୟାଚିଂ 11 ଟୁ ବି ବୁଆ ଗୋ କହନି ନା। ଆର୍ ଦୁଇଟାକେ ରେଡି କରିଦେମି, ଆରୁ ମାନେ ପାଉଡର ଫାଉଡର ଟିକେ ଘଷିଦେମି, ଆୟୁକେ ବାଲ୍ ଟିକେ ବି କାଟିଦେମା। ମହାଲିଙ୍ଗରେ ଆମେ ଆକ୍ଚୁଆଲି ବହୁତ ଟାଇମ୍ ଅଟକିବାର ଏନ୍ତା ଭାବସୁଁ ବଲ ତ, ସେ ଯେନ୍ ଛୋଟିଆ ଛୋଟିଆ ଜିନିଷ୍ ଘିନବ, କାହାଣା ଟିକେ କରବ, ହେନ୍ତାରେ କିନି ଟାଇମ୍ ହେଇଯାଏସି। ତ ଇନ ସେ ପାଉଡର ଘଷିଦେମି, ଟିକା ଲଗେଇଦେମି, ଆରୁ କଜଲ ଟିକେ ଲଗେଇଦେମି ବଲ ତ। ସେ ଯେନ୍ ଇ ଟିକା ନାଇଁ ସେଟା ଘରେ ଅଛି, ଫେର୍ ଆନି ନାଇଁ ଯାଇପାରେ ନା ମୁଇଁ ବେନି। ତ ଆପଣମାନଙ୍କୁ ଯଦି ଆମର୍ ଭିଡ଼ିଓ ଭଲ୍ ଲାଗ୍ସି ତ ପ୍ଲିଜ୍ ସେ ଗୁଟେ ଲାଇକ୍ କରିଦେବେ, କାରଣ ଆପଣମାନେ ତ ଭିଡ଼ିଓ ଦେଖି ଦେଖି ପାସରି ଯିବେ ଏକା, ହେଥିର୍ ଲାଗି। ତ ଖାଇବାର୍ କଥା ଯେତେବେଲେ କହିଛେ କିନି, ଜଣେ କହୁଥିଲେ ଯେ ତମର ତ ଗ୍ଲାସ୍ ନାଇଁ ନା କେଁ, ସେ କାଣା କହେସନ୍, ଟିଫିନ୍ରେ ପିସ ଯେ ପେନ୍ ବୋଲିକରି। ତ ଦେଖ, ମୁଇଁ କିନି ଏକା ସଙ୍ଗେ ପିସି 1 ଲିଟର ଟାଇପ୍ ମଗ୍ରେ ପିସି, ନାହେଲେ ମୁଇଁ ଟିଫିନ୍ ଡବାରେ, ଟିଫିନ୍ ଯେନ୍ ଇଟା ନେ ଲମ୍ବାଟା ଅଛେ, ହେନ ପିସି। ଆରୁ ମୁଇଁ ଇଥି ଗ୍ଲାସ୍, ଛୋଟେ ଛୋଟେ ଗ୍ଲାସ୍ରେ ନାଇଁ ପିଆ, ମତେ ଏକା ସାଙ୍ଗେ ତ ପିଇବାର ଆଦତ୍ ହେ କିନି, ହେଥିର୍ ଲାଗି। ଆରୁ କେତେ ଥର କରି ପେନ୍ ଅନେଇ କରୁଥିମି ଦେବ୍କେ, ହେଥିର୍ ଲାଗି ମୁଇଁ ହେନ୍ତା କରସି। ଆରୁ ଦେବ୍ ବି କିନି ଏକା ସାଙ୍ଗେ କିନି ପିଇ ଦେସନ୍, ଆରୁ ଫେର୍ ଡାକୁଥିବେ, କାଣା ଟିକେ କାମ୍ କରୁଥିବ ଡାକୁଥିବେ, ହେଥିର୍ ଲାଗି ମୁଇଁ ହେନ୍ତା କରସି, ଏକା ସାଙ୍ଗେ ଦେଇଦେସି ମଗ୍ରେ ହେଲେ କି ଟିଫିନ୍ରେ ହେଲେ। ହଁ, ତ ସରଲା, ଆରୁ ମୁଇଁ ଜଲ୍ଦି ସେ ରେଡି ହେଇଯାଏସି। ଆରୁ ତାପରେ କଥା ହେମି। ପଇସା ବି ଗନୁଥିଲି କେରେ, ଇଟା ନାଇଁ ନା କାହାକେ ଉଇଲ୍ ଦେଲେ ସାୟଦ୍। ଗୋ। ଆମେ ତ ଏଛେନ୍ ଖରିଆର୍ ଯିମୁ, ମହୁଲମୁଡ଼ା ଯିମୁ। ଆୟୁ, ହେ ବେଗ୍କେ ହେ ଭର୍ ତ ହେତି, ଇ ହେ ପନିଆକେ ହେ ଭର୍ ହେତି। ଆମେ ମହୁଲ ମୂଲା ଦଉଛୁ। ହଏ। ଦେଖ, ଦେଖ, ଏଇଠି ବସ। ଚାଲ। ତ କିନି ଫେର୍ ବି ମୋର୍ ପେଟ୍ ପୁରି ନାଇଁ ଥିଲା ଜାନିଛ। ଯେତେ ଖାଇଲେ ହେଲେ ଥୋଡ଼ି ହେସି କେଁ। ଫେର୍ ବି ପିଠା ଦୁଇଟା ଖାଇଦେନି ଆର୍ କଦଲୀ ଗୁଟେ ଖାଇଦେନି। ଆର୍ ସେ ଯେନ୍ ଛତିକେ ପାସରି ଯାଇଥିଲେ, ତ ସେଟାକେ ଫେର୍ ଧରଲି। ଆରୁ ଏକ୍ଚୁଆଲି ଫ୍ରିଜରେ ରଖିଦେଇଥିଲେ, ଆରୁ ଦୁଇ ପ୍ୟାକେଟ୍ ଆନିଥିଲେ କିନି, ଗୁଟେ ପ୍ୟାକେଟ୍ ରାନ୍ଧିଦେନି ଆର୍ ଗୁଟେ ପ୍ୟାକେଟ୍ ଥିଲା, ତ ଏଟାକେ ପାସରି ଯାଇଥିଲେ, ତ ଏଟାକେ ମୁଇଁ ବେଟି ଆନଲି ଫେର୍। ତ ଫେର୍ କହିଲେ ସତେ ସତରେ ମୁଇଁ ପାସରି ଯାଇଥିନି ବୋଲିକରି। ତ ମୁଇଁ ସେଟା ପାସରି ଥିଲେ କାଣା, ମୁଇଁ ଫେର୍ ଗୁଟେ ଜିନିଷ୍ ପାସରି ଯାଇଛେଁ ଫେର୍, ଜାନିଛ। ଫାଇନାଲି ଆମେ ବାହାରିଲୁ, ଆରୁ ମୁଇଁ ଜ୍ୟାକେଟ୍ କିନି ପାସରି ଯାଇଥିନି, ତ ନେଇକରି ଫେର୍ ତାଲା ଦେଇଥିନି, ଫେର୍ ଖୋଲିନି, ଫେର୍ ଜୁଗୁରାନି। ଚାଲନ୍ ଫେର୍ ଯିମା, ବେଶୀ କଥା ନାଇଁ ନା, ବାଏ ବାଏ। ବାହାରି ଗଲୁ ଆମର୍ ଗାଁରୁ, ଖୁବ୍ ଜଲ୍ଦି ଫିରମୁ, ଜଲ୍ଦି ଯାଇକରି ଜଲ୍ଦି ଏକା ଫିରମୁ ନା ବୋଲ ତ। ତାପରେ କିନି ଇନ ଇଟା ଦେଖିପାରୁଥିବ, ଆରୁ ଆମେ କିନି ଗଲାକେ ମାହାଲିଙ୍ଗରେ ଟିକେ ବାଇକ୍ ଅଟକିନୁ, ଆରୁ ତାକର୍ ଦାଢ଼ି ବେଲ୍ କାଟି ହେଲେ। ତାପରେ କିନି ଅଂଶିକା ଲାଗି ଡ୍ରେସ୍ ଘିନଲୁ, ଆର୍ ଇଟା ଦେଖୁଥିଲା ଅଂଶିକା ତାର୍ ମନ୍‌କେ କେନ୍ଟା ଆସୁଥିଲା କାଣା ନାଇଁ, ତ ଇଟା ଗୁଟେ ଦେଖିଲୁ। ଆରୁ ପିଙ୍କ କଲର୍‌ର ଗୁଟେ ଯେନ୍ ଜ୍ୟାକେଟ୍ ଟାଇପ୍‌ର ଗୁଟେ ପୁରା ଡ୍ରେସ୍‌ଟେ ଥିଲା, ତ ସେଟା ଦୁଇଟା ଏକା କିନଲୁ। ଆରୁ ଆୟୁର୍ ଲାଗି ଜିନ୍ସ ପ୍ୟାଣ୍ଟଟେ, ତାର୍ ଲାଗି ତ ଅଛେ ହେନ୍ତା ବି, ତ ହେଥିର୍ ଲାଗି ତାର୍ ଲାଗି ଗୁଟେ ଜିନ୍ସ ପ୍ୟାଣ୍ଟ ଖାଲି କିଣିନୁ। ଆର୍ ଫେନ୍ସି ଷ୍ଟୋର୍ ଗନୁ, ଅଂଶିକା ଚୁଡ଼ି, ତାର୍ ପାୟଲ୍, ତାପରେ କାନର୍‌ଟା, ଏନ୍ତା ଜିନିଷ୍ ମାନେ ଘିନଲୁ। ତାପରେ ଇମାନେ ଭଣାରେ ନିକେ କାଟି ହଉଥିଲେ। ତାପରେ କାଟି ହେଇ ସାରଲା ପରେ ଆମେ ଫେର୍ ବାହାରିଲୁ, ଆରୁ ପୁରା ସନ୍ଧ୍ୟା ହେଇଥିଲା ନା, ଥଣ୍ଡା ଥଣ୍ଡା ପବନ ବି ଦଉଥିଲା। ଏବାଟେ ଆମର୍ ଝୁନୁ ମାନଙ୍କର ଆଜି ଫଙ୍କସନ୍ ଥିଲା କିନି, ସେ ବି ଏନ୍ତା ଜଗିଥିଲା, ବେଲେ ଫୋନ୍ କରୁଥିଲା, ତ ଆସୁଛ ନା କି ନାଇଁ ବୋଲିକରି। ତ ଆମେ ଇଟା ବୁଡ୍ଡା ଆଗକେ ଆଇସିଥିଲୁ ନା ବୋଲ ତ, ହେଇ ପାଖାପାଖି ଏଖା। ତ ବସ୍ ସେଟା ଥିଲା କଥା। ପହଞ୍ଚି ଗଲୁ ଆମର୍ ଗାଁ। ଥଣ୍ଡା ହେଇଗଲା। ସେ ସିଙ୍ଗଡ଼ା ଆର୍ ଚାଉଲ ବଡ଼ା ଯେନ୍ ଆନିଥିନୁ ଯେ, ଇ ମା, କିଏ ଗୁଟେ ରେ? ହଁ। ମଥା ଲାଗଲା ନା ବୁଆ ମତେ ବସି ବସି ରେ ମା। ସେ ଆମର୍ ଝୁନୁ ମାନେ କେତେ ଦୂର ଅଛନ୍ ଯେ ଆସୁଛନ୍। ସାଙ୍ଗେ ଆସ୍ନୁ କିନି କଲେଜ ଲକୁ।